ମୁଇଁ ବିଭୂତି ଭୂଷଣ ବେହେରା। ଆଜି ନୂଆଖାଇ ବୋଧେ, ସମସ୍ତଙ୍କୁ ନୂଆଖାଇ ଜୁହାର। ନୂଆଖାଇ ଆସ୍ଲେ ମୋର୍ ପିଲାଦିନର୍ କଥା ମନେ ପଡ଼୍ସି। ଆଗ କେନ୍ତା ଆମେ ନୂଆ ଖାଉଥିଲୁ ଗାଁ ଥି। ଆଗ ନୂଆଖାଇର୍ 15-20 ଦିନ୍ ଆଗରୁ ଆମର ଘର୍ମାନେ, ମାଟିର୍ ଘର୍ମାନେ ଥିଲା ସେତେବେଲେ, ଛୁଇ ଘଷା ହଉଥିଲା। କନ୍ଥା ପଟିଆନୁ ଆରମ୍ଭ କରି ସବୁ କପଡ଼ା ଲତା ଧୁବା ଘରକେ ଦିଆ ହଉଥିଲା। ସେ ଦିନୁ ଆମର୍ ନୂଆଖାଇ ମାହୋଲ ଗାଁ ଥି ଆସୁଥିଲା। ଆଉ ଏତେ ବଢ଼ିଆ ଲାଗୁଥିଲା ଯେ ସେ ମାହୋଲ ଆଜକାଲ୍ ଅବଶ୍ୟ ଟିକେ ବଦଲି ଗଲାନ। ସେତେବେଲର୍ ନୂଆଖାଇ ରାତି 5 ବଜେନୁ, 4 ବଜେନୁ ଘରର୍ ବହ ଭୁଆସିନ୍ ମାନେ ସବୁ ଉଠିକିରି ଚୁନା କୁଟନ୍ ପିଠା କରବାର୍ ଲାଗି। ଆଉ ସକାଲୁ ପିଠା ଆରମ୍ଭ ହୁଏ, ବହ ଭୁଆସିନ୍ ମାନେ ସବୁ ରନ୍ଧା ବଢ଼ା ଆରମ୍ଭ କରି ବସନ୍। ଆର୍ ଘରର୍ ଯିଏ ହେଲେ ଜନେ କି ଦୁଇ ଜଣ୍ ଖେତ୍କେ ଯାନ୍ ଗୁରସ୍ ରୁଖବାର୍ ଲାଗି। ଆଉ ଖେତେ ଧରତୀ ମାତା ଲକ୍ଷ୍ମୀନାରାୟଣକେ ପୂଜା କରନ୍ ଯେ ମା, ଇ ବର୍ଷ ଯେନ୍ତା ଫସଲ୍ ଭଲ୍ ହଉ, କିଏ ଭୁକେ ନି ରହୁନ୍, ଆଉ ଧନ୍ ଧାନ୍ୟରେ ଘର୍ ପୁରି ଯାଉ। ତାର୍ ପରେ ଘରକେ ଆସିକିରି ଫେର୍ ଇଷ୍ଟ ଦେବୀ ପୂଜା କରନ୍। ଯିଏ ଯାହାର ପୂଜା ପାଠ୍ ସରଲା ପରେ ଦିନର୍ ବେଲେ ଯାହା ହେଇଥିବା ଛଅ ତୁନ୍ ନଅ ଭଜା ପିଠାପନା ସବୁ ଭୋଗ୍ ଲଗେଇ ସାରଲା ପରେ ଖାନ୍। ଆଉ ଖାଇବାର ଆଗରୁ ଯେ ଘରର୍ ମୁଖିଆ ଲୋକ୍ ଥାନ୍, ସେ ସମସ୍ତଙ୍କୁ ନୂଆ ଦିଅନ୍। ଆର୍ ସମସ୍ତେ ବଡ଼ମାନଙ୍କୁ ଜୁହାର କରନ୍, ଆଶୀର୍ବାଦ ନିଅନ୍, ରାକ୍ଷୀ ବାନ୍ଧନ୍। ଗାଏ ଗୋରୁ ଠାନୁ ସମସ୍ତଙ୍କୁ, ଯେହେତୁ ଇଟା ଗୁଟେ କୃଷିଭିତ୍ତିକ ପର୍ବ ଏ, ଗାଏ ଗୋରୁ ଠାନୁ ସମସ୍ତଙ୍କୁ ରାକ୍ଷୀ ବନ୍ଧାଯାଏ, ସମସ୍ତଙ୍କୁ ପିଠା କ୍ଷୀରି ଦିଆଯାଏ, ନଙ୍ଗଲ ଜୁଆଡ଼ି ସବୁ ଯାକେ ରାକ୍ଷୀ ବନ୍ଧାଯାଏ। ଆଉ ସମସ୍ତେ ଖାଇ ପିଇ ସାରଲା ଉତାରୁ ଦୁଇପହରେ ତେହେରୁ ନହେଲେ ଉପରବେଲା ନୂଆଖାଇ ଭେଟ୍ଘାଟ୍ ହୁଏ। ଭେଟ୍ଘାଟ୍ ବେଲେ ସେତେବେଲେ ଗାଁ ଖୁଲ୍କେ ଲୋକ୍ ବାହାରନ୍, ନିଜର୍ ଠାନୁ ବଡ଼୍ ଲୋକମାନେ ଯେନ୍ମାନେ ଥାନ୍ ତାହାକୁ ଜୁହାର କରନ୍, ସାନ୍ ଲୋକମାନେ ଯେନ୍ମାନେ ଥାନ୍ ସେମାନଙ୍କୁ ଆଦର କରନ୍। ସେଟା ହିଁ ନୂଆଖାଇ ଭେଟ୍ଘାଟ୍। ଆଏଜକାଲ୍ ନୂଆଖାଇ ଭେଟ୍ଘାଟ୍ ବେଲେ ଟିକେ ସାଧାରଣତଃ ସାଂସ୍କୃତିକ କାର୍ଯ୍ୟକ୍ରମକେ ଲୋକ୍ ବୁଝୁଛନ୍, କିନ୍ତୁ ସେତେବେଲେ ନୂଆଖାଇ ଭେଟ୍ଘାଟ୍ ସେଟା ଅଲଗା ଥିଲା, ଗାଁ ଖୁଲି ସମସ୍ତଙ୍କ ସାଙ୍ଗେ ଭେଟ୍ଘାଟ୍ ହେବାରଟା। ଆଉ ସେଥିରେ ଯେନ୍ ଭାଇଚାରା ଥିଲା, ସେଥିରେ ଯେନ୍ ସ୍ନେହ ଆଦର ଥିଲା, ସେଟା ଗୁଟେ ଅଲଗା ରକମର ଥିଲା। ଆଉ ଗୁଟେ ପ୍ରେମର ବାର୍ତ୍ତା ଯାଉଥିଲା। ଆଉ ଯେ ଗୁଟେ ମିଲନ ମିଶନର ପର୍ବ, ଆଜି ବି ସେଟା ଅଛେ, ନାଇନ ବୋଲି କଥା ନାଇନ, କିନ୍ତୁ ଟିକେ ତାର୍ ତରିକା ବଦଲି ଯାଇଛେ, ରଙ୍ଗ ଢଙ୍ଗ ଟିକେ ବଦଲି ଯାଇଛେ, କିନ୍ତୁ ହେଲେ ବି ସେ ନୂଆଖାଇର ସେ ଭାବଟା ଅଛେ, ଆଉ ସେ ପ୍ରେମଟା ଅଛେ, ଯେନ୍ଟା କି ସମାଜକେ ପ୍ରେମରେ ବନ୍ଧନରେ ବାନ୍ଧି ରଖୁଛେ ଆଉ ଶାନ୍ତିରେ ସମସ୍ତେ ରହେବାର୍ ଗୋଟେ ବାର୍ତ୍ତା ଦଉଛେ। ହେଥିର୍ଲାଗି ନୂଆଖାଇରେ ଟିକେ ପରିବର୍ତ୍ତନ ହେଇଛେ, ସେଥିରେ ସନ୍ଦେହ ନାଇନ, କିନ୍ତୁ ସେ ଯେନ୍ ଉଦ୍ଦେଶ୍ୟଟା, ଭାବଟା ଆଜି ପର୍ଯ୍ୟନ୍ତ ଅଛେ। ଆର୍ ଇ ଭାବନା ସବୁଦିନେ ରହେବାର୍ କଥା, ଆଉ ଇ ନୂଆଖାଇ ସବୁଦିନେ ଏନ୍ତା ଜାରି ରହେବାର୍ କଥା, ପାଳନ ହେବାର୍ କଥା, ଯାର୍ ଫଳରେ କି ସମାଜରେ ଶାନ୍ତି ଆସ୍ବା, ଭାଇଚାରା ସୃଷ୍ଟି ହେବା, ଆଉ ସମସ୍ତେ ସୁଖେ ରହେବେ। ଆର୍ ଶେଷ୍କେ ଏତ୍କି କହେମି, ଜିଇଁ ଜାଗିଥିଲେ ବର୍ଷେ, ଆସନ୍ତା ବର୍ଷ ଫେର୍ ଭେଟ୍ ପଡ଼୍ମା।